ଜୁହାର କଳାହାଣ୍ଡି। ତ ବର୍ତ୍ତମାନ ଆମେ ନେସିକି ମାଲକାନଗିରିରେ ଅଛୁଁ, ଆର୍ ମୋର୍ ଶାଲିର ଆଜି ବାହାଘର ଅଛେ। ବାହାଘରରେ ନେସିକି ସବୁ ଯାକ ଟିକେ ଫଟୋ କାଢ଼ି ହେଇଯାଉଛନ୍, ଆଉ ସବୁ ଯାକ ଟିକେ ରେଡ଼ି ହେଇକରି ଫଟୋ କାଢ଼ି ହେଇଯାଉଛନ୍। ଆମେ ବରପିଲାକେ ଜଗିଛୁଁ, କେତେବେଲେ ଆସବେ ଆଉ ବାହାଘର ହେବା ବୋଲିକରି ବେଦିରେ। ଆଉ ବେଦି ପୁରା ରେଡ଼ି ହେଇକରି ଅଛେ, ପୁରା ମନ୍ତ୍ର ଫନ୍ତ୍ର ଜପବା ଲାଗି। ଏଇଟା ଫଟୋ ଦେଖିଦିଅନ୍। ଆଉ ପୁରା ଲେଖା ଲୁଖି ହେଇକରି ପୁରା ରେଡ଼ି ହେଇକରି ଅଛେ। ଖାଲି ଆମେ ଜଗିଛୁଁ କେତେବେଲେ ଆସବେ ବୋଲିକରି। ଚାଲନ୍ ଟିକେ ଦେଖଉଛେ ମୁଇଁ ନୂଆ ନୂଆ ଲୋକମାନକେ। ସବୁ ରେଡ଼ି ହେଇକରି ଅଛୁଁ, ସବୁ ୱେଲକମ୍ କରବା ଲାଗି ସିଆଡ଼େ। ଆଉ କେତେବେଲେ ଆମର୍ ବର୍ ବେଲେ ଆମର୍ ସଡୁ ଭାଇ କେତେବେଲେ ଆସବେ ବୋଲିକରି। ତ ଛାଡ଼ନ୍, ସେ ଜିନିଷଟା ମାନେ ଛାଡ଼ନ୍, ମୁଇଁ ଆଗକେ ଦେଖଉଛେ କାଁ କାଣା କରମୁ ବୋଲିକରି। ତ ଚାଲ, ଆମେ ଟିକେ ଭୋଜିରେ ପଲେଇ ଯିମା ଆଗ। ଆଜି ଭୋଜି ମାହୋଲଟା ନା, ଆଉ ଲେଟ୍ ତ ସବୁ ଯାକ ବରାତି ତ ଟିକେ ଲେଟ୍ରେ ଆଇସି ଏକା। ତ ଖାନା ପିନା ଟିକେ କରବା ଲାଗି ନେସିକି କାଁ କାଣା ଆଇଟମ୍ ହେଇଛେ ଆର୍ କେତେ ଲୋକ୍ ଜଗିଛନ୍ ଟିକେ ଦେଖି ଦେଖମା। ଆଉ ବହୁତ ଭିଡ଼ ବି ହେଇଛେ ଆକ୍ଚୁଆଲି, ନେସିକି ସବୁ ଲୋକ୍ ଆଇଛନ୍। ଆଉ ମାଲକାନଗିରିରେ ବି ଜାଣିଥିବେ ପୁରା ଭିଡ଼ ତ ରହେବା, ଭାଇମାନେ ବି ପୁରା ବାଢ଼ା ବଢ଼ି କରୁଛନ୍। ଆଉ ଭୋଗ ବି ଲାଗଲା ନା ଆକ୍ଚୁଆଲି ନେସିକି, ଫିର୍ ବି ଆମେ ଟିକେ ୱେଟ୍ କରମୁ ନା, କାଁଜେ କି ସଡୁ ଭାଇ ଗୁଟେ ଆସୁଛନ୍, ସିଆଡ଼େ ବରାତି ବି ଟିକେ ଦେଖବାର ଅଛି। ଆଉ ତ ସେଥିର୍ ଲାଗି ଛାଡ଼ନ୍, ଆଉ ଚାଲ ଯିମା ଆଗକେ ଟିକେ, କାଁ କାଣା କିଏ କିଏ ଖଉଛନ୍ ବୋଲିକରି ଦେଖିଦିଅନ୍, ଇଟା କେନ୍ତି ହିସାବରେ ଖଉଛନ୍ ବୋଲିକରି। ପୁରା ରେଡ଼ି ହେଇକରି ଅଛନ୍ ସବୁ ଯାକ। କାଁଜେ ଭୋକ୍ ଲାଗୁଛେ ନା, ତ ଭାଇ ଖାଇବାକୁ ପଡ଼ବା ଏକା ନା। ତ ଚାଲନ୍ ଚାଲନ୍, ଆମେ ଟିକେ ଯିମା ସିଆଡ଼େ, କାଁଜେ କି ବରାତି ପଲେଇ ଆଉଛେ ନା ପର୍ ଲାଗୁଛେ। ଆଉ ବରାତି ଆଇବା ତ ଡାନ୍ସ ଫାନ୍ସ ଟିକେ ନାଇଁ କରବେ କି? ସବୁ ଯାକ କରବା। ସଡୁ ଭାଇକେ ଦେଖୁଛ ତ କେନ୍ତି ଡାନ୍ସ କରୁଛନ୍ ଯେ। ଆଉ ତାର୍ ସଙ୍ଗେ ସଙ୍ଗେ କାଣା ସବୁ ଯାକ ରେଡ଼ି ହେଇଛୁ, କାଁଜେ କି ଆମେ ୱେଲକମ୍ କରବା ଲାଗି ଜଗିଛୁ ସେ ଜାଗାରେ। ଆଉ ଡାନ୍ସ ବି ଚାଲିଛେ ପୁରା, ଡାନ୍ସ ବି ଚାଲିଛେ, କାଁଜେ କି ବରାତି ଆସଲା ବୋଲେ ତ ଭାଇ ଯେତ୍କି ଲୋକ୍ ଅଛନ୍ ତ ସବୁ ଯାକ ଟେକି କରି ଏକା ନେବେ ନା। ଆମକେ ବି ସେ ଦିନ ମନେ ପଡ଼୍ସି, ଯେନ୍ତା କି ଆମେ ବି ବାହା ହେଇଥିଲୁ ଆର୍ ଏନ୍ତି ଟେକି କରି ନଉଥିଲେ ବୋଲିକରି। ବହୁତ ଭଲ୍ ବି ଲାଗ୍ସି। ଛାଡ଼, ସେ ଦିନଟା ସବକର୍ ଲାଇଫ୍ ନେ ଗୋଟେ ଗୋଟେ ଥର ହିରୋ ହେବାକୁ ପଡ଼୍ସି। ଆମେ ବି ସେ ହିରୋ ହେଇଥିଲୁ, ଏବେ ହିରୋ ନାଇଁ ନା, ଏବେ ସେମାନେ ହିରୋ ହେଇକରି ଅଛନ୍। ହଉ ଚାଲ, ଆଗକେ ଦେଖମା, ତାଙ୍କର୍ ରୀତି ରିବାଜ କେନ୍ତି ଅଛି ଟିକେ ଦେଖମା। ଦେଖନ୍, ବହୁତ ବଢ଼ିଆ ସଜାସଜି ଚାଲିଛେ। ଆଉ ଡାନ୍ସ ତ ଭାଇ ସବୁ ଯାକ ପୁରା ଫୁଲ୍ ଏନ୍ଜୟ ଏକା କରୁଛନ୍। ଆଉ କାଏଁ କରବ କୁହନ୍, ଆଉ ମୁଇଁ ବି ଟିକେ କ୍ୟାମେରା ଧରି ଦେଇଛେଁ ନା ଭିଡ଼ିଓ ବନାବା ଲାଗି, ବାକି ମତେ ବି ଡାନ୍ସ କରବା ଲାଗି ଇଚ୍ଛା ଲାଗୁଛେ ଯେ ଟିକେ ଟିକେ ଧରେଇ ଦେସି ଆର୍ ମୁଇଁ ବି ଟିକେ ଡାନ୍ସ କରିଦେସି। ଚଲବା ଚାଲନ୍, ଆମ ଆଉ ସଡୁ ଭାଇକେ ଟିକେ ବନ୍ଦାପଣା କରି କରି ନେସିକି ଭିତରେ ଆମେ ଟିକେ ଏଣ୍ଟ୍ରି କରେଇଦେମା ଆଗ। କାଁଜେ କି ସିଆଡ଼େ ହିରୋଇନଟା ଜଗିଥିବେ ନା, ହିରୋ ଯିବାର ଅଛି ବୋଲେ ହିରୋଇନଟା ଟିକେ ଜଗିଥିବେ ନା। କାଁଜେ କି ଆଜି ଦିନ ନା ଆମର ସଡୁ ଭାଇ ପୁରା ହିରୋ ହେଇକରି ଅଛନ୍ ନା। ତ ଦେଖିଦିଅନ୍, ଇଟା ପୁରା ସବୁ ଯାକ ଡାନ୍ସ କରୁଛନ୍, କାଁଜେ କି ବାଟରେ ରଖବା ଲାଗି ଇଟା ତାଙ୍କର ବାଟ ଖର୍ଚ୍ଚ ମାଗବା ଲାଗି। ହଉ, ଠିକ୍ ଅଛେ। ତାପରେ ସେ ବେଦି ସାଲ୍କେ ପହଞ୍ଚି ଗଲେ, ଆଉ ସଡୁ ଭାଇ ଆଉ ଆମର ଶାଲି ଦୁଇ ଜଣ ପୁରା ବହୁତ ବଢ଼ିଆ ହେଇଛନ୍, ପୁରା ଡଲ୍ ପୁରା ହେଇଛେ ଆମର ଶାଲିକେ ଦେଖିଦିଅନ୍। ଆଉ ତାଙ୍କର ମ୍ୟାରେଜଟା ପୁରା ଆରମ୍ଭ ହେଇଗଲା। ଆଉ ମ୍ୟାରେଜ ସରଲା ପରେ ନେସିକି ତାଙ୍କର ଗୁଟେ ରୀତି ରିବାଜ ଥିସି ଯେ କଉଡ଼ି ଖେଲବାଟା। କଉଡ଼ି ବେଲେ ଆମେ ବି ଖେଲସୁଁ ନା, ଆମର ସିଆଡ଼େ କଉଡ଼ି ସମସ୍ତେ ଜାଣିଥିବେ। ତାଙ୍କର ଯେନ୍ଟା ଅଛି ସେଇ ହିସାବରେ ତାଙ୍କର ରୀତି ରିବାଜ ଅଛି। ଆଉ ବହୁତ ଭଲ୍ ବି ଲାଗୁଛେ। ତ ନୂଆ ନୂଆ ଜିନିଷ୍ ମାନେ ଟିକେ ଦେଖବା ଲାଗି ଇଚ୍ଛା ଲାଗୁଛେ, ତ ଆମକେ ବି ଟିକେ ଦେଖି ଦଉଛୁ ବୋଲଛୁ, କେନ୍ତି କେନ୍ତି କରୁଛନ୍ ବୋଲିକରି। ତାରପରେ ନେସିକି ଇଟା ଗୋଟେ କାଣା କରସନ୍, ଆମେ ବୋଧେ ହଲ୍ଦି ପାଣି କେହେସୁଁ ଏନ୍ତି ହିସାବରେ, ହଲ୍ଦି ପାଣି। ତ ଇମାନେ ଏଇ ଜିନିଷଟା କରୁଛନ୍, କାଣା ହଉଛେ ବୋଲିକରି। ବହୁତ ଭଲ୍ ଲାଗୁଛେ ନା? କମେଣ୍ଟ କରବେ କେନ୍ତି ଲାଗଲା ଭିଡ଼ିଓ ବୋଲିକରି। ଆଉ ଯେ ଯେ ସବସ୍କ୍ରାଇବ୍ ନାଇଁ କରବାଟା ଟିକେ ସବସ୍କ୍ରାଇବ୍ କରିଦିଅନ୍, ଆଉ ଯେନ୍ ମାନେ ଫଲୋ ନାଇଁ କରବାଟା ଫଲୋ କରିଦିଅନ୍, ଆର୍ ଲାଇକ୍ ବି କରିଦିଅନ୍।